ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ତ କେନ୍ତା ଅଛ ତମେମାନେ? ତମେମାନେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ଦେଖିପାରୁଥିବ, ମୁଇଁ ସକାଲୁ ସକାଲୁ ବ୍ଲଗ୍ ଷ୍ଟାର୍ଟ କରିଦେନିନ। ତ ଆମର୍ ଇନୁ ସକାଲର ଭିଉଟା ତମକୁ ଟିକେ ଦେଖଉଛେଁ, କେନ୍ତା ଦିଶୁଛେ କହେବ କମେଣ୍ଟରେ। ତ ଇଟା ମୁଇଁ ଖରା ଖରା ପାଗେ ଇଟା ବାହାରଲିନ ଚାଉଲ୍ ନେଇ, ସରକାରୀ ଚାଉଲ୍ ନେଇ। ତୁମେମାନେ ବି କିଏ କିଏ ଏନ୍ତା ମୋର୍ ଏନ୍ତା ସରକାରୀ ଚାଉଲ୍ ନେଇ ଯାଏସ ବି କମେଣ୍ଟରେ କହେବ। ପଞ୍ଚାୟତକେ ପହଞ୍ଚିଲା ପରେ ଦେଖସି ଯେ ଯେତେ ଭିଡ଼୍ କାଏଁ ନାଇଁ କହନ ରେ ଭାଇ। ମୁଇଁ ତ ବେଲବୁଡ଼ାକେ ଯିମି ବାଇ ଲାଗଲାନ। ଆଉ ଯେନ୍‌କେ ଦେଖବ ଜାକି କୁତରି ହେଇକରି ପେକ୍ ଅଛନ୍। ଇଟା ମୁଇଁ ଚାଉଲ୍ କାର୍ଡ଼ ଲଗେଇ ଦେସି ଆଉ ପଲେଇ ଆଏସି ବାହାରକେ। ବାହାରକେ ଆସ୍ଲା ପରେ ଦେଖସି ଯେ ଏମାନେ ଇଟା କାଣା କହୁଛନ୍ ଦେଖ। ପଠେଇ ନେଇଛନ୍ ଆର୍ ଉଠା ପାରନି। ଏ କାର୍ଡ଼ଟା ଏନ୍‌କେ ପଲେଇ ଆଇଛି। ମତେ ବଦନାମ କରୁଛନ୍। ଇଟା RCB ଫ୍ୟାନ୍‌କେ କେନ୍ତା ଦେଖୁଛେ ଦେଖ। ତମକୁ ବି ଦେଖାମି ସେ RCB ଫ୍ୟାନ୍‌କେ, ଏଛେନ୍‌କା ଦେଖବ। ଇଟା ସେ ମୋର୍ ଅଜା RCB fan. ଏମାନଙ୍କୁ ଦେଖବାର୍ ଲାଗି ମୋର୍ ଦଦା ପୁରା କେନ୍ତା ଦେଖୁଥିଲା, ଦେଖୁଛ ତ। ଦେଖ ତ, ଇଟା ସରକାର ଏମାନଙ୍କୁ ବସବାର୍ ଲାଗି ଦେଇଛନ୍ ସାଇକଲ୍, ଏମାନେ ଏନ୍ତା ଭୁରକୁଟି କରୁଛନ୍ ଇଟା। ବହୁତ ଟାଇମ୍ ବାଦ୍ ମୋର୍ ପାଲି ପଲେଇ ଆଏସି ଆଉ ଇଟା ମୋର୍ ଆଖି କାଣା ଗୁଟେ ଦେସନ୍ ଖୁତେଇ। ତାର୍ ପରେ ଇଟା ମୁଇଁ ଚଉଲ୍ ଛିନସି ଆଉ ପଲେଇ ଆଏସି ଘରକେ।